ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଏବାକେଲ୍ ଦେଶବାସୀଙ୍କର ସଙ୍ଗେ ବିଚାର ବିନିମୟ କରବେ ପ୍ରଧାନମନ୍ତ୍ରୀ। ନିର୍ଭୁଲ ଭୋଟର ତାଲିକା ତିଆର ଲକ୍ଷ୍ୟ ନେଇକରି ରାଜ୍ୟେ ଆଏଜଠାନୁ ମୂଲ ହେଇଛେ ସ୍ୱତନ୍ତ୍ର ସଘନ ସଂଶୋଧନ ପ୍ରକ୍ରିୟା। ବିଜେପି ସରକାରର 2 ବଛର ପୂର୍ତ୍ତି ଲାଗି ଆଏବା ମଙ୍ଗଳବାରନୁ ବିଭାଗୀୟ ସମୀକ୍ଷା କରବେ ମୁଖ୍ୟମନ୍ତ୍ରୀ। ଉଚ୍ଚଶିକ୍ଷା କ୍ଷେତ୍ରକେ ଉତ୍କର୍ଷ କରବାର୍ ଲାଗି ଭୁବନେଶ୍ୱରନୁ ଆଏବାକାଲିଠାନୁ ମୂଲ ହେବା କୁଳପତି ସମ୍ମିଳନୀ। ଆଉର୍ ସମ୍ବଲପୁରର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା ଲାଗି ଅନୁଦାନ ଘୋଷଣା କଲେ ମୁଖ୍ୟମନ୍ତ୍ରୀ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବାକାଏଲ୍ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକର ସାଙ୍ଗେ ଭାବ୍ ଦିଆନିଆ କରବେ। ଇଟା ତାଙ୍କର 134 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ୍ ଆଉ ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତ୍ତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ରାଜ୍ୟେ ଆଏଜଠାନୁ ଭୋଟର ତାଲିକା ଥି ସ୍ୱତନ୍ତ୍ର ସଘନ ସଂଶୋଧନ, ଏସ୍ଆଇଆର୍ ଲାଗି ପ୍ରକ୍ରିୟା ମୂଲ ହେଇଛେ। ବୁଥ୍ ସ୍ତରୀୟ ଅଧିକାରୀ, ବିଏଲ୍ଓ ମାନେ ଘରକେ ଘର ଯାଇକରି ଦୁଇଟା ପରିଗଣନା ଫର୍ମ ଦଉଛନ୍। ଇଥି ଭୋଟରମାନଙ୍କର ବ୍ୟକ୍ତିଗତ ବିବରଣୀ, ପରିବାର ସଦସ୍ୟଙ୍କର ସୂଚନା ଆଉ 2002 ମସିହାର ଭୋଟର ତାଲିକା ବାବଦ ତଥ୍ୟ ଯାଞ୍ଚ ସହିତ ସାମେନ୍ ଭୁଲ ସଂଶୋଧନ କରାଯାଉଛେ। ଏସ୍ଆଇଆର୍ ପ୍ରକ୍ରିୟା ଥି 38,123 ଜନ ବିଏଲ୍ଓ ନିୟୋଜିତ ହେଇଛନ୍ ବୋଲି ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ ଆର୍.ଏସ୍. ଗୋପାଳନ ସୂଚନା ଦେଇଛନ୍। ଏସ୍ଆଇଆର୍ ଥି ପୂରା ସ୍ୱଚ୍ଛତା ଆନବାର୍ ଲାଗି ରାଜନୈତିକ ଦଲମାନଙ୍କର ସହଭାଗିତା ଥି ଫି ମତଦାନ କେନ୍ଦ୍ରନ ବୁଥ୍ ସ୍ତରୀୟ ଏଜେଣ୍ଟ ନିଯୁକ୍ତ କରାଯାଇଛେ। ଜନେ ଭିଲ୍ ଯୋଗ୍ୟ ଭାରତୀୟ ଭୋଟର ତାଲିକାନ ବାଦ୍ ନାଇଁ ପଡ଼ବେ ଆର୍ ଅଯୋଗ୍ୟ ବ୍ୟକ୍ତି ଭୋଟର ତାଲିକାତେ ଯେନ୍ତା ସାମିଲ ନାଇଁ ହେବେ, ସେଥିର୍ ଲାଗି ବୁଥ୍ ସ୍ତରୀୟ ଅଧିକାରୀ, ବିଏଲ୍ଓ ମାନଙ୍କୁ ସଜାଗ ରହେବାର୍‌କେ ନିର୍ଦ୍ଦେଶ ଦିଆଯାଇଛେ। ରାଜ୍ୟେ ବିଜେପି ସରକାରଙ୍କର ଆଏବା 12 ତାରିଖ ଦିନ 2 ବଛର ପୂରା ହେବାର୍‌କେ ଯାଉଛେ। ଇତାର ଆଗନୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବା 2 ତାରିଖନୁ 7 ଦିନ ତକ୍ ଫି ବିଭାଗର ସମୀକ୍ଷା କରବେ ବୋଲି ଶିଳ୍ପମନ୍ତ୍ରୀ ସମ୍ପତ ଚନ୍ଦ୍ର ସ୍ୱାଇଁ କହିଛନ୍। ମୁଖ୍ୟମନ୍ତ୍ରୀ ଭିନ୍ ଭିନ୍ ବିଭାଗର କାର୍ଯ୍ୟଦକ୍ଷତା, ଯୋଜନା ପ୍ରଣୟନ ଆଉ କାର୍ଯ୍ୟକାରିତାର ପ୍ରଦର୍ଶନ ସମୀକ୍ଷା କରବେ। ପହେଲା ଦିନ ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କର ବିଭାଗ ସମୀକ୍ଷା କରାଯିବା ବୋଲି ଜଣାପଡ଼ିଛେ। ରାଜ୍ୟକେ ଭିନ୍ ଭିନ୍ କ୍ଷେତ୍ରନ ପୁଞ୍ଜି ନିବେଶ ଆସୁଥିବାର ବେଲେ ଅନେକ କ୍ଷେତ୍ରନ ସଫଳତା ମିଲିଛେ ବୋଲି ଶିଳ୍ପମନ୍ତ୍ରୀ ଶ୍ରୀ ସ୍ୱାଇଁ କହିଛନ୍। ଭୁବନେଶ୍ୱର ୟୁନିଟ୍ 2 ଅଶୋକନଗରନ ଥିବାର ଆଗର ସରକାରୀ ପ୍ରାଥମିକ ବିଦ୍ୟାଳୟନ ଆଏବାକାଏଲ୍ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ହେବା। ଜନଶୁଣାଣି ସକାଲର 8 ବଜେ ମୂଲ ହେବା। ଗଲା ଏପ୍ରିଲ 27 ତାରିଖ ହେବାର୍‌କେ ଥିବାର ଶୁଣାଣି ଲାଗି ଆଘନୁ ପଞ୍ଜୀକରଣ କରିଥିବାର ଆବେଦନକାରୀମାନେ ଇ ଦିନ ନିଜର ଅଭିଯୋଗ ଜନେଇ ପାରବେ। ଇଥିର୍ ଲାଗି ସେମାନଙ୍କୁ ଫେର୍ ଘେ ପଞ୍ଜୀକରଣ କରବାର୍‌କେ ନାଇଁ ପଡ଼େ। ମହାନଦୀ ଜଳ ବିବାଦ ମାମଲା ଥି ଟ୍ରିବ୍ୟୁନାଲ ପାଖେ 15ଟା ପ୍ରସଙ୍ଗ ଦାଖଲ କରାଯାଇଛେ। ସେ ଭିତରୁ 12ଟା ପ୍ରସଙ୍ଗ ଥି ଓଡ଼ିଶା ଓ ଛତିଶଗଡ଼ର ସହମତି ମିଲିଛେ ବୋଲି ଏଡଭୋକେଟ୍ ଜେନେରାଲ ପୀତାମ୍ବର ଆଚାର୍ଯ୍ୟ ସୂଚନା ଦେଇଛନ୍। ସହମତି ବାବଦେ ଦୁହି ରାଜ୍ୟ ଟ୍ରିବ୍ୟୁନାଲକୁ ଜନେଇଛନ୍। ଅଲଗା ପ୍ରସଙ୍ଗ ନେଇକରି ଦୁହି ରାଜ୍ୟର ବୈଷୟିକ ଦଲ ଆଉ ଆଇନ ଦଲ ସମାଧାନର ବାଟ ବାହାର କରବେ। ମହାନଦୀ ଜଳ ବିବାଦ ମାମଲା ଥି ଟ୍ରିବ୍ୟୁନାଲ ପାଖେ ଆଜିର ଶୁଣାଣି ଶେଷ ହେଇଛେ। ମାମଲାର ଆର ଶୁଣାଣି ଜୁନ୍ ମାସର 6 ତାରିଖ ଦିନ ହେବା ବୋଲି ଶ୍ରୀ ଆଚାର୍ଯ୍ୟ ସୂଚନା ଦେଇଛନ୍। ଭୁବନେଶ୍ୱର ଲୋକସେବା ଭବନନ ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗଙ୍କର ଅଧ୍ୟକ୍ଷତା ଥି ଇବୋଲା ଭାଇରସ୍ ସମ୍ଭାବ୍ୟ ସଂକ୍ରମଣ ପ୍ରତିରୋଧ ଆଉ ପ୍ରସ୍ତୁତି ବିଷୟ ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଥି ଇବୋଲା ଭାଇରସ୍‌କେ ନେଇକରି ସ୍ୱାସ୍ଥ୍ୟ ବିଭାଗ ତରଫୁ ମାର୍ଗଦର୍ଶିକା ଜାରି ହେଇଛେ। ରାଜ୍ୟେ ସତର୍କତାମୂଲକ ପଦକ୍ଷେପ, ଦରକାରୀ ସ୍ୱାସ୍ଥ୍ୟାବସ୍ଥାର ପ୍ରସ୍ତୁତି ଆଉ ଚିକିତ୍ସା ସୁବିଧା ବାବଦେ ବୈଠକ ଥି ବିସ୍ତାର ଭାବେ ଆଲୋଚନା କରାଯାଇଥିଲା। ଲୋକମାନଙ୍କର ଭିତରେ ଇବୋଲା ଭାଇରସ୍ ବିଷୟ ସଚେତନତା ବଢ଼ାବାର, ଭୟ ଆଉ ଗୁଜବକେ ଦୂର କରବାର୍ ଲାଗି ସଠିକ୍ ସୂଚନା ପ୍ରସାର ଉପରେ ଜୋର ଦିଆଯାଇଥିଲା। ସ୍ୱାସ୍ଥ୍ୟ ସଚିବ ଅସ୍ମିତ ଏସ୍ ଆଉ ଭିନ୍ ଭିନ୍ ଘରୋଇ ହସ୍ପିଟାଲ କର୍ତ୍ତୃପକ୍ଷମାନେ ଇଥି ସାମିଲ ହେଇଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ଉଚ୍ଚଶିକ୍ଷା କ୍ଷେତ୍ରନ ଉତ୍କର୍ଷ ଆଉ ସଂସ୍ଥାଗତ ସଂସ୍କାର ଆନବାର୍ ଲାଗି ଆଏବାକାଲିଠାନୁ ଭୁବନେଶ୍ୱର ଲୋକଭବନନ କୁଳପତି ସମ୍ମିଳନୀ ମୂଲ ହେବା। ସମ୍ମିଳନୀ ଥି ରାଜ୍ୟର ଭିନ୍ ଭିନ୍ ସରକାରୀ ଓ ବେସରକାରୀ ବିଶ୍ୱବିଦ୍ୟାଳୟର କୁଳପତିମାନଙ୍କର ସଙ୍ଗେ ଉଚ୍ଚଶିକ୍ଷା ବ୍ୟବସ୍ଥାକେ ଆହୁରି ବରକସ୍ ଆଉ ଆଧୁନିକ କରବାର ଉପରେ ଆଲୋଚନା କରାଯିବା। ଜାତୀୟ ଶିକ୍ଷାନୀତି 2020ର କାର୍ଯ୍ୟାନ୍ୱୟନ, ଗବେଷଣା, ନୂତନତ୍ୱକେ ପ୍ରୋତ୍ସାହନ, ଡିଜିଟାଲ ଶିକ୍ଷା ପ୍ରଣାଳୀ, କୌଶଳ ଭିତ୍ତିକ ଶିକ୍ଷା ଆଉ ଛାତ୍ରଛାତ୍ରୀଙ୍କର ନିଯୁକ୍ତି ସୁଯୋଗ ବଢ଼ାବାର ଉପରେ ସମ୍ମିଳନୀ ଥି ବିସ୍ତୃତ ଆଲୋଚନା କରାଯିବା। ଉଚ୍ଚଶିକ୍ଷା ଥି ଗବେଷଣାମୂଳକ ପାଠପଢ଼ା ଆଉ ବିଶ୍ୱବିଦ୍ୟାଳୟମାନଙ୍କର ଭିତରେ ତାଲମେଲ ରଖବାର୍ ଲାଗି ଭିନ୍ ଭିନ୍ ପଦକ୍ଷେପ ନେଇକରି ମତ ବିନିମୟ କରାଯିବା। ଛାତ୍ରଛାତ୍ରୀମାନଙ୍କର ସାମଗ୍ରିକ ବିକାଶ, ଶିକ୍ଷକମାନଙ୍କର ଦକ୍ଷତା ବଢ଼ାବାର ଆଉ ଶିଳ୍ପ ସଂସ୍ଥାମାନଙ୍କର ସାଙ୍ଗେ ଶିକ୍ଷାନୁଷ୍ଠାନମାନଙ୍କର ତାଲମେଲ ଭିତରେ ଇଥି ଜୋର ଦିଆଯିବା। ଗଲାକାଲି ଲୋକଭବନର ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟିଙ୍କୁ ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଭେଟିକରି କୁଳପତି ସମ୍ମିଳନୀ ବାବଦେ ଆଲୋଚନା କରିଥିଲେ। ସମ୍ବଲପୁର ପ୍ରସିଦ୍ଧ ଶୀତଳ ଷଷ୍ଠୀ ଯାତ୍ରା ଲାଗି ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ବିଭାଗ ତରଫୁ 1 କୋଟି 8 ଲାଖ ଟଙ୍କାର ଆର୍ଥିକ ଅନୁଦାନ ଦିଆଯାଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଆଦେଶ ଅନୁସାରେ ଏ ଅନୁଦାନ ରାଶି ଦିଆଯାଇଛେ। ଇ ବଛର ଜିଲ୍ଲାର 21ଟା କମିଟିକି ଅନୁଦାନ ଦିଆଯିବା। ଶୀତଳ ଷଷ୍ଠୀ ଓଡ଼ିଶାର ସମୃଦ୍ଧ ସଂସ୍କୃତି ଆଉ ପରମ୍ପରା ସହିତେ ଜଡ଼ିତ ଏ। ଇ ପର୍ବକେ ଜାକଜମକ ଥି କରବାର୍ ସହିତେ ଓଡ଼ିଶାର ତିହାର ବାହାର ସାରା ପୃଥିବୀନ ପରିଚୟ ଦେବାର୍ ଲାଗି ସରକାର ପ୍ରତିଶ୍ରୁତିବଦ୍ଧ ବୋଲି ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। ଶ୍ରୀକ୍ଷେତ୍ର ପୁରୀନ ନୀଳାଦ୍ରି ଭକ୍ତ ନିବାସନ ଆଏବା କାଏଲ୍ ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକଙ୍କ ଅଧ୍ୟକ୍ଷତା ଥି ଛତିଶା ନିଯୋଗ ଆଉ ନୀତି ସବ୍ କମିଟିର ଜରୁରୀ ବୈଠକ ବସବା। ଉପରବେଲା 4:30 ବଜେ ଛତିଶା ନିଯୋଗ ବୈଠକ ଉତରୁ ବେଲବୁଡ଼ା 6:30 ବଜେ ନୀତି ସବ୍ କମିଟି ବୈଠକ ହେବା। ବୈଠକ ଥି ରାଜେନ୍ଦ୍ରାଭିଷେକନୁ ନୀଳାଦ୍ରି ବିଜେ ତକ୍ ସବୁ ନୀତି ନିର୍ଘଣ୍ଟ ଉପରେ ଆଲୋଚନା କରାଯିବା। ଇତାର ସହିତ ସ୍ନାନଯାତ୍ରା, ରଥଯାତ୍ରା ଓ ବାହୁଡ଼ା ଯାତ୍ରାର ଭିନ୍ ଭିନ୍ ବ୍ୟବସ୍ଥା ଉପରେ ଆଲୋଚନା କରିକରି ଅନୁମୋଦନ କରାଯିବା। ବୈଠକ ଥି ପୁରୀ ଜିଲ୍ଲାପାଳ, ଆରକ୍ଷୀ ଅଧୀକ୍ଷକ ସହିତ ଭିନ୍ ଭିନ୍ ଅଧିକାରୀ, ଶ୍ରୀମନ୍ଦିର ପରିଚାଳନା କମିଟିର ସଦସ୍ୟ ଆଉ ଛତିଶା ନିଯୋଗର ପ୍ରତିନିଧିମାନେ ଉପସ୍ଥିତ ରହେବେ। ହିନ୍ଦୀ ଭାଷା ଥି ପ୍ରକାଶିତ ପହେଲା ସମ୍ବାଦପତ୍ର ଉଦନ୍ତ ମାର୍ତ୍ତଣ୍ଡକେ ମନେ ପକେଇକରି ଫି ବଛର ଆଜିର୍ ଦିନ୍‌କେ ଦେଶେ ହିନ୍ଦୀ ସାମ୍ବାଦିକତା ଦିବସ ଭାବେ ପାଳନ କରାଯାଉଛେ। 1826 ମସିହା ମେ ମାସର 30 ତାରିଖ ଦିନ ଉଦନ୍ତ ମାର୍ତ୍ତଣ୍ଡ ବାହାରିଥିଲା। ପଣ୍ଡିତ ଯୁଗଳ କିଶୋର ଶୁକ୍ଳ କଲିକତାନୁ ଗୁଟେ ସାପ୍ତାହିକ ଖବରକାଗଜ ଭାବେ ଇତାର ପ୍ରକାଶନ ଆରମ୍ଭ କରିଥିଲେ। ଇଂରେଜ ଶାସନ ସମୟା ଥି ଇ ସମ୍ବାଦପତ୍ର ଲୋକମାନଙ୍କର ସ୍ୱର ଉତ୍ତୋଳନ କରବାର ଗୁଟେ ମାଧ୍ୟମ ଥିଲା। ନୂଆପଡ଼ା ଜିଲ୍ଲାନ ଏବା ବର୍ଷା ଋତୁ ଥି ସମ୍ଭାବ୍ୟ ବନ୍ୟା ଆଉ ଅଲଗା ପ୍ରାକୃତିକ ବିପର୍ଯ୍ୟୟର ସଫଲ ମୁକାବିଲା ଲାଗି ଜିଲ୍ଲାସ୍ତରୀୟ ପ୍ରାକୃତିକ ବିପର୍ଯ୍ୟୟ କମିଟି ବୈଠକ ହେଇଯାଇଛେ। ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତା ଥି ସଦ୍ଭାବନା ସଭାଗୃହନ ହୋଇଥିବାର ବୈଠକ ଥି ଏବା ବର୍ଷା ଋତୁ ଥି ବନ୍ୟା ଆଉ ଅଲଗା ବିପର୍ଯ୍ୟୟର ସଫଲ ମୁକାବିଲା ଲାଗି ବିଭାଗମାନଙ୍କର ଭିତରେ ତାଲମେଲ, ସତର୍କତା ଆଉ ତୁର୍ତ୍ତି ପ୍ରତିକ୍ରିୟା ବ୍ୟବସ୍ଥାକେ ବରକସ୍ କରବାର ଉପରେ ଜୋର ଦିଆଯାଇଥିଲା। ବନ୍ୟା ନିୟନ୍ତ୍ରଣ କକ୍ଷମାନଙ୍କରନୁ ଜୁନ୍ 1 ତାରିଖନୁ ଅକ୍ଟୋବର 15 ତାରିଖ ତକ୍ 24 ଘଣ୍ଟିଆ କାମ କରବାର ଲାଗି ବୈଠକ ଥି ନିଷ୍ପତ୍ତି ନିଆଯାଇଛେ। ଝାରସୁଗୁଡ଼ା ଜିଲ୍ଲା ଦଲକି ଗ୍ରାମ ପଞ୍ଚାୟତ ଠାନେ ଗୁଟେ ଆଇନ ସଚେତନତା କାର୍ଯ୍ୟକ୍ରମ ହେଇଯାଇଛେ। ଜିଲ୍ଲା ଆଇନ ସେବା ପ୍ରାଧିକରଣ ତରଫୁ ହେଇଥିବାର ଇ କାର୍ଯ୍ୟକ୍ରମ ଥି ଲୋକ ଅଦାଲତ, ମଧ୍ୟସ୍ଥତା ଆଉ ସାର୍ବଜନୀନ ଉପଯୋଗୀ ସେବା ଲାଗି ସ୍ଥାୟୀ ଲୋକ ଅଦାଲତ ସ୍ଥାପନା, କାର୍ଯ୍ୟକାରିତା ଆଉ ଇଥି ସମାଧାନ ହେଇପାରୁଥିବାର ବିବାଦମାନଙ୍କର ବାବଦେ ବିସ୍ତାର ଭାବେ ଆଲୋଚନା କରାଯାଇଥିଲା। ସେନ୍ତା ଆଇନ ସେବା ପ୍ରାଧିକରଣ ଅଧିନିୟମ 1987 ଅନୁସାରେ ମିଲୁଥିବାର ସୁବିଧା ଆଉ ଯୋଜନାମାନଙ୍କର ବିଷୟ ଲୁକ୍କୁ ସଚେତନ କରାଯାଇଥିଲା। କାର୍ଯ୍ୟକ୍ରମ ଥି ସ୍ଥାନୀୟ ସ୍ୱୟଂ ସହାୟକ ଗୋଷ୍ଠୀର ସଦସ୍ୟା, ମହିଳା, ସାଧାରଣ ଲୋକ୍, ଜିଲ୍ଲା ଆଇନ ସେବା ପ୍ରାଧିକରଣର ପେନାଲ ଓକିଲ ଆଉ ପାରାଲିଗାଲ ସ୍ୱେଚ୍ଛାସେବୀମାନେ ଯୋଗ ଦେଇଥିଲେ। ଦେବଗଡ଼ ଜିଲ୍ଲାନ ରିଆମାଲ ତହସିଲ ତରଫୁ ପ୍ରି ସେଟଲମେଣ୍ଟ ବିକ୍ରି ଦଲିଲ ଆଧାରିତ 22ଟା ମ୍ୟୁଟେସନ ମାମଲାର ଫଏସଲା କରାଯାଇକରି 22 ଜନ ଆବେଦନକାରୀଙ୍କୁ ଜମି ପଟ୍ଟା ଦିଆଯାଇଛେ। ବାକି ମାମଲାର ଜଲଦି ଫଏସଲା ଲାଗି ତହସିଲ କାର୍ଯ୍ୟାଳୟ ତରଫୁ ଆବଶ୍ୟକ ପଦକ୍ଷେପ ନିଆଯାଉଛେ। ଦେବଗଡ଼ ଜିଲ୍ଲା ରିଆମାଲ ବ୍ଲକ ଗୁଣିଆପାଲି ଗ୍ରାମ ପଞ୍ଚାୟତନ ଜିଲ୍ଲା ସାମାଜିକ ସୁରକ୍ଷା ବିଭାଗ ତରଫୁ ନିଶାମୁକ୍ତ ଅଭିଯାନ ଅନୁଷ୍ଠିତ ହେଇଯାଇଛେ। ଜିଲ୍ଲା ସାମାଜିକ ସୁରକ୍ଷା ଅଧିକାରୀ ଶ୍ରୀନିବାସ ଜାନୀଙ୍କର ଅଧ୍ୟକ୍ଷତା ଥି ହେଇଥିବାର କାର୍ଯ୍ୟକ୍ରମ ଥି ନିଶା ଦରବର ଖରାପ ପ୍ରଭାବ ବାବଦେ ସଚେତନତା ସୃଷ୍ଟି କରବାର ଆଉ ସୁସ୍ଥ ନିଶାମୁକ୍ତ ସମାଜ ଗଠନ କରବାରକେ ପରାମର୍ଶ ଦିଆଯାଇଥିଲା। ଇଥି ଗୁଣିଆପାଲି ପଞ୍ଚାୟତର ସବୁ ଅଙ୍ଗନବାଡ଼ି କର୍ମୀ, ୱାର୍ଡ ମେମ୍ବର ଆଉ ସ୍ୱୟଂ ସହାୟକ ଗୋଷ୍ଠୀର ସଦସ୍ୟମାନେ ଯୋଗ ଦେଇଥିଲେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଆବାକାଏଲ୍ ଦେଶବାସୀଙ୍କର ସାଙ୍ଗେ ବିଚାର ବିନିମୟ କରବେ ପ୍ରଧାନମନ୍ତ୍ରୀ। ନିର୍ଭୁଲ ଭୋଟର ତାଲିକା ତିଆର ଲକ୍ଷ୍ୟ ନେଇକରି ରାଜ୍ୟ ଏଷ୍ଠାନୁ ମୂଲ ହେଇଛେ ସ୍ୱତନ୍ତ୍ର ସଘନ ସଂଶୋଧନ ପ୍ରକ୍ରିୟା। ବିଜେପି ସରକାରଙ୍କର 2 ବଛର ପୂର୍ତ୍ତି ଲାଗି ଆଏବା ମଙ୍ଗଳବାରନୁ ବିଭାଗୀୟ ସମୀକ୍ଷା କରବେ ମୁଖ୍ୟମନ୍ତ୍ରୀ। ଉଚ୍ଚଶିକ୍ଷା କ୍ଷେତ୍ରକେ ଉତ୍କର୍ଷ କରବାର୍ ଲାଗି ଭୁବନେଶ୍ୱରନ ଆଏବା କାଲିଠାନୁ ମୂଲ ହେବା କୁଳପତି ସମ୍ମିଳନୀ। ଆଉର୍ ସମ୍ବଲପୁରର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା ଲାଗି ଅନୁଦାନ ଘୋଷଣା କଲେ ମୁଖ୍ୟମନ୍ତ୍ରୀ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।